Hello guys, welcome back to my YouTube channel. ତ ମୁଇଁ ଯାଉଛେଁ ଏଟା ସାନମା ଘରକେ, ଗୁଟେ କାମ୍ ଅଛେ ଯେ, ଆଉ ଆମର୍ ଘର୍ ପାଖେ ହିଁ ତାକର୍ ଘର୍, ଆର୍ ମୁଇଁ ପହଞ୍ଚି ଗନି ତାକର୍ ଘରକେ। ତାକର୍ ଘରକେ ପହଞ୍ଚିଲା ବେଲେ ଦେଖ, କେଡ଼େ ବଡ଼ ତାଲା ଗୁଟେ ଲଗେଇ ଦେଇଛନ୍, ଆର୍ କାହିଁ ଯାଇଛନ୍ ଯେ ଘରେ ନେଇ ନେ କାଏଁ ସେ, ହେଟା ଢୁକମି ଯେ ତାର୍ ଘର୍। ଫାଇନାଲି ତାଲାକେ ଟାଡ଼ି ଟୁଡ଼ା ଦେନି ଆର୍ ଘରକେ ମୁଇଁ ଢୁକି ପକାନି। ଘରେ କିହେ ନାଇଁ ନେ ମୁଇଁ ଆଏଲା ବେଲକେ। ନାଇଁ ଯଉତ୍ ବୁଆ ବଇନି ଆର୍ ମୁଇଁ ଚେୟାରକେ ଇଆଡ଼େ ବେଟି ଆନ୍ନି ଆରୁ ବସିତା ବୁଆ ଆଗେ, ମୁଇଁ ଟିକେ ଯାଇ ଯାଇଥଉତ୍ ବଇନି, ଆଏବେ ନେ ବଇନି ଆର୍ ବସିଛେଁ ଯେ, ବସିଛେଁ ଯେ, ଜୁଗି, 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 ଜୁଗି ଖୁବ୍ ଟାଇମ୍ ହେଲା, ବିଜାର୍ ଲାଗଲା ମତେ। ତାପରେ ମୁଇଁ କାଣା କରୁଛେଁ ଦେଖ ଏବେ। ମୋର୍ ସାନମା କେନ୍ତା ବଢ଼ିଆ ଘର୍ ରଖ୍ସନ୍, ଚାଲ ଦେଖାମା। ଏ ମା ରେ, ମୋର୍ କାଗଜ ପତର ସବୁ ଦେଖି। ଇନେ ଦେଖ ଇଟା। ହେନ୍ତା କରି ଯାଇଛୁ। ଫେର୍ ଇ ଖଟ୍ ଗୁଟେ ଇଟା। ଇଟା ବଢ଼ିଆ ନେ ଅଛେ ରେ ବାବୁ ପୁରା। ଇଟା ହଉଛେ ଆମର୍ ବାବୁର କପଡ଼ା। ଇଟା ତାକର୍ ପ୍ରାଇଜ୍ ମାନେ କେନ୍ କେନ୍ ନୁ ଆନଲାଟା, ୱିନ୍ ହେଲାଟା ମାନେ। କପଡ଼ା ବି ଅଛେ, କାଗଜ ପତର। ଇଟା କେ ଉଡ଼େଇ ଖାଇବ କେ ଇଟା? ଇଟା ମୁଇଁ ଆମ୍ମାକେ ଗିଫ୍ଟ ଦେମି ନୁଛେ। ଇ ଘରକେ ଚୋର୍ ଆଏବା କାଏଁ ଯେ ଆଜି, ହେଥିର୍ ଲାଗି ମୁଇଁ ଝାଟା ପିଟା କରୁଛି ପୁରା। ଏବେ ସିନା ବଢ଼ିଆ ହେଲା। ହେଟା ହେଲା, ସେଟା ହେଲା। ତୁମ ସାହାଯ୍ୟ ମୋ ପାଇଁ, ଏନ୍ତା। ହଏ। ତୁମ ସାହାଯ୍ୟ ମୋ ପାଇଁ ଉତ୍ତମତା ଭାରି ଲାଗେ। ତୁମ ବାକ୍ୟଟି ମୋ ପାଇଁ ଜୀବନଦାୟକ ଲାଗେ। ଇଟା କହ ତ। କୁହ। ଏନ୍ତା। ହଁ। ହେ ଯୀଶୁ। ହେ ପ୍ରଭୁ, ତୁମ ପାଇଁ ଏ ଜୀବନ ଅଟେ। ପଡ଼ିଥିଲି ବିପଦରେ, ଉଦ୍ଧାରିଲ ନିଜ ହାତେ। ଭୁଲି ପାରିବିନି ତୁମ ପ୍ରେମକୁ। ଆଉଥରେ ଆରମ୍ଭ କର। ତୁମ ସାହାଯ୍ୟ ମୋ ପାଇଁ ଉତ୍ତମତା ଭାରି ଲାଗେ। ବଢ଼ିଆ ତ ହଉଛି। ତୁମ ବାକ୍ୟଟି ମୋ ପାଇଁ ଜୀବନଦାୟକ ଲାଗେ। ଏ ଦେଖେ ଗଲା ଦଲ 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 ହେଲା, ମାରା ଜୋସ୍ କରିକି ଯିବ। ପଡ଼ିଥିଲି। ଇଟା ଗନେ, ଏଟା ଛାଡ଼ ନା, ହେଟା ଥରେ ହେଲା। ହେଲା ନାକେ? ଇଟା ଏବେ କହ। ହଁ, ଇଟା ତ ଗାଇନୁ ନେ। ଇଟା ପଦ କହ। ଇଟା ଗାଇନୁ କେ? ଓଏ। ନାଇଁ ଗାଇନୁ। କାଣି କି କାଣା ଇଟା ବୋଲୁଛେ? ଓଏ। ତୁମ ବାକ୍ୟକୁ ମୁଁ ଯେ ମଣିବି, କହ, ଆରମ୍ଭ କର। ତୁମ ବାକ୍ୟ ଯେ ମୁଁ ମଣିବି। ଦେଖ, ସେଟା ମୁଁ ଶିଖେଇଥିଲି କି? କେନ୍ତା? ତୁମ ବାକ୍ୟକୁ ମୁଁ ଯେ ମଣିବି। ହଁ, ସ୍ୱର ନାଇଁ ନେ। ତୁମ ବାକ୍ୟକୁ ଯେ ମୁଁ, ଏନ୍ତା। ତୁମ ବାକ୍ୟକୁ ମୁଁ ଯେ ମଣିବି, ତୁମ ଆଜ୍ଞାରେ ନିତି ଚାଲିବି। ଶୟନରେ ପ୍ରଭାତରେ ତୁମ କଥା ନିତି ରଖିବି। ଘରକେ, ସାନମା ଘରକେ ଏଥିର୍ ଲାଗି ଆସିଥିନି ଯେ ତାହାରକେ ଗୁଟେ ଗୀତ ଶିଖେଇ ଦେବାର୍ ଥିଲା। ଆଉ ସଣ୍ଡେ ଦିନ ସ୍ପେସିଆଲ୍ ସଙ୍ଗ୍ ମାକେ ଦିଆ ହେଇଛେ ପାଲି ଗାଏବାର୍ ଲାଗି, ତ ମୁଇଁ ଗୀତ ଶିଖେଇ ଦେବାର୍ ଲାଗି ଆସିଥିନି। ଆଉ କେନ୍ତା ଗାଏବେ ସଣ୍ଡେ ଦିନ ଯେ ହେଟା ବି ଆମେ ଦେଖମା। ସଣ୍ଡେ ଦିନର୍ ଭିଡ଼ିଓ ଗୁଟେ ବି ବନାମି ମୁଇଁ ଆର୍ ପୋଷ୍ଟ କରମି। ଆଉ ଦେଖବ ସମସ୍ତେ କେନ୍ତା କାଣା ଗାଇଛନ୍ ସେ ଭିଡ଼ିଓରେ ସବୁ ଜାନି ପାରବ। ଆଉ ଆଜି ଲାଗି ଏତ୍କି। ଭିଡ଼ିଓ ଯଦି ପସନ୍ଦ ଲାଗିଥାଏ ତାହେଲେ ଗୁଟେ ଲାଇକ୍ କରବ।